ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରସନ୍ନ ପଣ୍ଡା ଡିଗା ଭାଇ। ଭବାନୀପାଟଣାରେ ମାହୋଲ ସକାଳ ସକାଳ ଗରମ ହେଇଗଲାନା କେନ୍ତା କି? ମାର୍କେଟିଂ ସବୁ ଲୋକ କରୁଛନ୍, କାଣା କାଣା ଘିନୁଛନ୍, କଦଳୀ ଗଛ, ଆଖୁ ଗଛ, ଫୁଲ ଗଛ, ତାରପରେ କେତେ ପ୍ରକାର କାଣା କାଣା ଧାନ ମାନେ ବି ଆସିଛେ ନୂଆ ନୂଆ ଟାଇପର, ତାରପରେ କେତେଟା ଫୁଲ ଗଛ ଆସିଛେ ଏନ୍ତା କରିକିନା। ତ ଆପଣମାନେ ଜଲ୍ଦି ଜଲ୍ଦି ଯାଇକିନା କିଣି ଆନନ୍। ତ ଟିକେ ଲେଟ୍ ହେଲା। ଆଉ ଖାସ୍ କରି ଏ ଗରିବ ଲୋକର୍ ଠାନୁ ଟିକେ ବେଲେ ଘିନବାକେ ଚେଷ୍ଟା କରବେ ଦୀପ ମାନେ, ମାଟି ଦୀପ। କାଏଁ ଯେ ବେଲେ ଖାଲି ଚାଇନା ଆଇଟମ୍ ଘିନି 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 କରି ଯେନ୍ ସଜେଇ ଦଉଛନ୍ ଟୋଟାଲ। ହେଲା, ମହମବତୀ ବି ଆଜିକାଲି ମିଲୁଛେ ଆର୍ କାଣା ମିଲୁଛେ, ବହୁତ ଚାଇନା ଆଇଟମ୍ ୟୁଜ୍ କରି ଦଉଛନ୍ ଲୋକ୍। ତ ସେ ଜିନିଷ୍ କେ ୟୁଜ୍ କଲେ ନି କାଏଁ, ଇ ମାନେ କେବେ ବି ପଇସା ନାଇଁ ପାନ୍ କି ଆମର୍ ଦେଶର ପଇସା ଦେଶରେ ନାଇଁ ରହେ କେବେ ବି। ଇ ମାନେ ଗୋଟେ 5 ଟଙ୍କା 10 ଟଙ୍କା ଲାଗି ଦେଖନ୍ କେତେ ପରିଶ୍ରମ କରୁଛନ୍, ଫୁଲ୍ ଗଛ ଲଗଉଛନ୍, ତାକେ ସକାଲୁ ତୁଲିକିନା ଆନିକିନା ବର୍ଷା ଖରା ଶୀତ୍ ନେ ଆସିକିନା ବସୁଛନ୍। ତ ଇଟା ଦେଖନ୍, କଦଲୀ ଘେରା, ପୁରା ଘେରା ସଙ୍ଗେ ଆନିଛନ୍। ତ କେତେ ପରିଶ୍ରମ କଲେ ଏଇ ଗଛ ଆସୁଛେ, କେତେ ପରିଶ୍ରମ କଲେ ଏଇ ଦୀପ ବନୁଛେ, କେତେ କାଣା ନୂଆ ଆଇଟମ୍ ଗୋଟେ ଆସଲା ଏଇଟା ମାର୍କେଟରେ। ଇଟା ନୂଆ ନାଇଁ, ପୁରୁଣା ନାଇଁ, ବତି ଲୋଇ କହେସନ୍। ହାଁ? ବତି ଲୋଇ, ବତି ଲୋଇ କହେସନ୍। ବୋଇଲେ କାଣା? ପୂଜା କରତେ ନାଇଁ, ଭିଡ଼ିଓ କଲେ ଦେଖେଇ ଦିଅ। ନେବ ବୋଲେ। ଏଇଟା କାଣା ଏ? ବତି ଲୋଇ କହେସନ୍ ଏଟାକେ। ବତି ଲଗାସନ୍? ବତି ଲୋଇ, ବତି ଲୋଇ। ବତି ଲୋଇ। ଆଚ୍ଛା, ଆଚ୍ଛା, ଆଚ୍ଛା। ବତି ଲୋଇ, ବତି ଲୋଇ। ନୂଆ ଆଇଟମ୍ ଗୋଟେ ଆସଲା କେନି ମାର୍କେଟ କେ ଆଜି? ନୂଆ ନାଇଁ ନା, ପ୍ରତ୍ୟେକ ବର୍ଷ ଆସେ, ନାଇଁ ଜାନି। ହେନ୍ତା କେଁ? ମୁଇଁ ନାଇଁ ଦେଖିତି। କାଣା ଏଟା, ବାଲୁଙ୍ଗା? ବାଲୁଙ୍ଗା ଧାନ ଏଇଟା କୁହାଯାଏ। ବାଲୁଙ୍ଗା ଧାନ। ଆଚ୍ଛା, ଆଚ୍ଛା, ଆଚ୍ଛା।